ନମସ୍କାର, ମୁଇଁ ବନ୍ଦିତା ନାୟକ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବନ୍ଦିତା ନାୟକ ଭ୍ଲଗ୍‌କେ। ଜୟ ଶିବ ଶମ୍ଭୁ, ହର ହର ମହାଦେବ। ଆମେ ଯାଉଛୁଁ ଇଟା ମନ୍ଦିର ସକାଳ ଟାଇମ୍‌ରେ। ଦେଖୁନ୍, ମୋ ନାନା ଆଉ ମୁଇଁ, ଆମେ ଦୁଇ ଜଣ ଚାଲତେଲ୍ ମନ୍ଦିର ଗଲେ ଟିକେ ବହୁତ ବଢ଼ିଆ ଲାଗ୍ସି। ତ ଆମେ ଚାଲତେଲ୍ ଯାଉଛୁଁ ଦୁଇ ଜଣ ମନ୍ଦିର ନିକେ। ତ ଚାଲୁନ୍ ଫିର୍, ଆଜି ଆମେ କେନ୍ତା କାଣା ପୂଜା ପାଠ କଲୁଁ, କେତେ ଭିଡ଼ ଅଛନ୍, ହେସବୁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ ଆପଣମାନେ, କେତେ ଅନ୍ଧାର ହେଇଛେ ଯେ। ଇହାନି ଇଟା ଟାଇମ୍ ହେଇଥିଲା 4 ବାଜି ଯାଇଥିଲାନ। ମୁଇଁ ଉଠିଥିଲି 3 ବଜେ, ରେଡ଼ି ହେଇକରି ଆସ୍ଲି ନାନା ଘରକେ। ଆଉ ଆମେ ଦୁହି ଜଣ ମିଶିକରି ଆସ୍ଲୁ, ଇଟା ଫୁଲ୍ ଟିକେ ତୁଲ୍ନୁ। ବହୁତ ଅନ୍ଧାର ହେଇଥିଲା। ଆଉ ଆମର୍ ଗାଁର କିଛି ଗୁଟେ ପ୍ରୋବ୍ଲେମ୍ ହେଇଛେ ବୋଧେ, ତ ଲାଇଟ୍ ଟିକେ ଅଫ୍ ହେଇଯାଇଥିଲା, ସେଥିର୍ ଲାଗି, ବର୍ଷାର୍ ଲାଗି ବୋଧେ। ଦେଖୁନ୍, ଇଟା ମେନ୍ ରୋଡ୍ ଆମର୍ ଡବଲାର ଛକ୍‌ନୁ ବାହାରଲେ କି ଇଟା ବୋଲ୍ ବମ୍ ମାନେ ଯାଉଥିଲେ ରାସ୍ତାରେ। ଦେଖୁନ୍, ଇଟା ଆମେ ଚାଲତେଲ୍ ଯାଉଥିଲୁ ଦୁହି ଜଣ। ଆମେ ଯାଉଛୁଁ ଚାଲତେଲ୍ ଇଟା ମନ୍ଦିର। ଦେଖୁନ୍, ବହୁତ ଅନ୍ଧାର ହେଇଛେ, ରାସ୍ତା ବି ପୁରା ଖାଲି ଅଛେ। ଆମେ ଯାଉଛୁଁ ଇଟା ମନ୍ଦିର। ଦେଖୁନ୍, ବର୍ତ୍ତମାନ ଅଛୁଁ ରାସ୍ତାରେ, ସବୁଆଡ଼େ ହେଇଛେ ଅନ୍ଧାର। ତ ଚାଲୁନ୍, ଆଜିର୍ ଭ୍ଲଗ୍‌କେ କଣ୍ଟିନ୍ୟୁ କର୍ମା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଚାଲତେଲ୍ ମନ୍ଦିର ଗଲେ ଯେନ୍ତା ଭଲ୍ ଲାଗ୍ସି। ଦେଖୁନ୍, ଫାଇନାଲି ଇଟା ପହଞ୍ଚି ଗଲୁ ମନ୍ଦିର ନିକେ। ଇ ମନ୍ଦିରଟା ନେଇକେ ଆମର୍ ଗାଁର ଆଉ ବିନକାର ମଝିରେ ଅଛେ। ଇଟା ପହଞ୍ଚି ଗଲା ପରେ ଦେଖୁନ୍, ନାନା ଇଟା ଦୀପ ରେଡ଼ି କରୁଥିଲେ। ଦୁହି ଜଣ ମିଶିକିରି ପୂଜା କରୁଥିଲୁ, ନାନା ଆଉ ଯେ ମୁଇଁ। ଭିଡ଼ ଇ ଟାଇମ୍‌ରେ ବେଶୀ ନାଇଁ ହେଇତେ, ଆମେ ଠିକ୍ ଟାଇମ୍‌ରେ ପହଞ୍ଚିଲୁ। ଯେତ୍କି ସକାଲ ସକାଲ ତାମାନେ ପାଏସି, ହେତ୍କି ଅଧିକା ଭିଡ଼ ହେସନ୍ ଆଉ ଲାଇନ୍ ଲାଗସନ୍। ତ ସେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି ଟିକେ ଯାଇଥିଲୁ, ଅନ୍ଧାରନୁ ଜଲ୍ଦି ପୂଜା ସାରିକିନା ସକାଲ ପାଉନ୍ ପାଉନ୍ ଘରକେ ଆସି ଯାଇଥିମୁ ବୋଲିକିରି। ଗାଡ଼ିରେ ବି ମନ୍ଦିର ଗଲେ ଭଲ୍ ଲାଗ୍ସି, ବାକି ମନ୍ଦିର ଚାଲତେଲ୍ ଗଲେ ଗୁଟେ ଅଲଗା ଭଲ୍ ଲାଗ୍ସି, ମିଶିକିରି ସମସ୍ତଙ୍କର୍ ସାଙ୍ଗେ ସେଟା ଗୁଟେ ଅଲଗା ପ୍ରକାରର ଭଲ୍ ଲାଗ୍ସି। ଟିକେ ଉଠା, ଟିକେ ବାବୁ। ତାରପରେ ଇଟା ଆମେ ଦୁହି ଜଣ ଦେଖୁନ୍, ପୂଜା ସାମାନ ସବୁ ରେଡ଼ି କରୁଥିଲୁ, ଆଉ ନାନା ସେନ୍କେ ପାଏନ୍ ନେଇ ଯିବାର ଥିଲା, ଦୁହି ଜଣ ଗଲୁ। ଇନୁ ସବ୍ ଲାଇନ୍‌ରେ ଅଛନ୍ ଦେଖୁନ୍, ଆମେ ବି ଲାଇନ୍‌ରେ ଥିଲୁ। 10-15 ଜଣଙ୍କର ପରେ ହିଁ ଆମର୍ ପାଲି ଥିଲା ପୂଜା କରବାର୍। ବହୁତ ଅପେକ୍ଷା କରବାର୍ ଲାଗି ପଡ଼୍ସି, ଲେକିନ୍ ଇଥର ଭଗବାନଙ୍କର ଦୟାରୁ କେନ୍ତି କେନ୍ତି ଆମେ ଠିକ୍ ଟାଇମ୍‌ରେ ପହଞ୍ଚି ଗଲୁ ବୋଲିକିନା ଜଲ୍ଦି ପୂଜା କରି ପାରଲୁ। ଦେଖୁନ୍, ଭିତରକେ ଯିବାର୍ ଲାଗି ରାସ୍ତା ବି ନାଇଁ ଥାଏ, ଏତ୍କି ଭିଡ଼ ହେଇଯାଏସନ୍ ଯେ 7-8 ବଜେ ଆଡ଼େ ଅଧିକା ଭିଡ଼ ହେସନ୍। ଇନ ବେଗ ତ ଲଟକାମା। ଇ ମନ୍ଦିର୍ ଭିତରେ ଅଧିକା ଭିଡ଼୍ ଥିଲେ ତ ମୁଇଁ ଇ ଜାଗାର ଭିଡ଼ିଓ ଟିକେ ଠିକ୍ ସେ ବନେଇ ନାଇଁ ପାରଲି, କାଏଁ ଯେ କି ସମସ୍ତେ ହରବର ହେଉଥିଲେ, କେନ୍ତା କରି ସେମାନେ ସମସ୍ତେ ବି ଜଲ୍ଦି ଜଲ୍ଦି ପୂଜା କରବେ ବୋଲି। ସେଥିର୍ଲାଗି ବୋଲିକରି ମୁଇଁ ଇନ ଟିକେ ଜଷ୍ଟ ଭିଡ଼ିଓ ବନେଇଛେଁ। ଆଉ ଇନର୍ ସାଉଣ୍ଡକେ ମୁଇଁ ମ୍ୟୁଟ୍ ଇଥିର୍ଲାଗି କରିଛେଁ କି ଇନ ଦେବା ଶ୍ରୀ ଗଣେଶା ଗୀତଟା ବାଜୁଥିଲା ଆଉ ମୋର୍ କପିରାଇଟ୍ ହେଇଯାଇଥିତା, ମୋର୍ ଭିଡ଼ିଓଟା କପିରାଇଟ୍ ପଡ଼ିଯାଇଥିତା, ତ ସେଥିର୍ଲାଗି ବୋଲିକରି ମୁଇଁ ମ୍ୟୁଟ୍ କରିଦେଇଛେଁ ଆଉ ଭଏସ୍ ଓଭର୍ ଦେଇଛେଁ। ଦେଖୁନ୍, ଇଟା ମୁଇଁ ଯାଉଛେଁ ବାଲ୍ଟିନ୍ ଗୁଟେ ଧରିକରି ପାଏନ୍ ନେଇ। ନାନା ଆର୍ ମୁଇଁ ଆକ୍ଚୁଆଲି ବାଲ୍ଟିନ୍ ନା ଆନି, ଆମେ ଗୁଟେ ଜରିରେ ଫୁଲ୍ ଆମର୍ ଯାଣା ଯାଣା ଆନବାର୍ କଥା ଆନିଥିଲୁ ସବୁ ଭରିକିନା। ଆଉ ମା ଇ ବାଲ୍ଟିନ୍ଟା ଆନିଥିଲେ, ତ ମା ନୁ ମାଗି ଆନଲି, ଦିଅ ଟିକେ ଆମେ ନେମୁ ବୋଲିକିନା। ଆଉ ଇଟା ଇନକେ ପାଏନ୍ ନେଇଯାଇଥିଲି। ଦେଖୁନ୍, ଇନୁ ପାଏନ୍ ନେଇକରି ସବୁଆଡ଼େ ଆମେ ଢାଲସୁଁ, ସବୁଆଡ଼େ ରୁଖସୁଁ। ଦେଖୁନ୍, ବନ୍ ବହୁତ ବଢ଼ିଆ ଲାଗ୍ସି। କେତେବେଲେ କେନ୍ତା ନିଜର୍ ସମୟ ବାହାର କରି କରି ଘାଏ ଘାଏ ପୂଜା ପାଠରେ ବି ମନ୍ ଦେବାର୍ କଥା ସମସ୍ତେ। ତ ଦେଖୁନ୍, ବର୍ତ୍ତମାନ ଇଟା ଆମେ ଆଣିଛୁଁ ପାନି, ଆଉ ଯିମୁ ସବୁଆଡ଼େ ରୁଖବାର୍ ଲାଗି। ଆଉ ମନ୍ଦିର ଭିତର ତ ଦର୍ଶନ କରି ସାରିଲୁନ ଭଗବାନଙ୍କୁ। ଏଥିରେ ଟୋଟାଲ ସବୁ ଅଛି। ଭଗବାନଙ୍କୁ ପ୍ରାର୍ଥନା କରୁଛେଁ ଆପଣମାନଙ୍କର ସମସ୍ତଙ୍କର ଲାଗି କି ଭଗବାନଙ୍କର ଦୟାରୁ ଆପଣମାନେ ସମସ୍ତେ ବହୁତ ଖୁସିରେ ଆଉ ବହୁତ ଭଲସେ ରହୁନ୍। ସାତବାହର କେନ୍ ଦିସନ୍ ଭା? ତ ଦେଖୁନ୍, ଇଟା ଆମେ ବେଢ଼ା ବୁଲୁଥିଲୁ, ସାତ ଥର୍ ବୁଲସନ୍। ତ ନାନା ଆର୍ ଯେ ମୁଇଁ ଦୁହି ଜଣ, ନାନାକେ ମୋବାଇଲଟା ଦେଇ ଦେଇଥିଲି, ସେ ଭିଡ଼ିଓ ବନଉଥିଲା ଆଉ ମୁଇଁ ଇଟା ବୁଲୁଛେଁ। ଦେଖୁନ୍, ପାଣି ଧରିକିରି ସବୁ ଜାଗାରେ ପାଣି ମାନେ ଢାଲୁଥିଲୁ, ତ ସେଥିର୍ଲାଗି ପାଣି ବାଲ୍ଟିନ୍ଟା ଧରିଥିଲି ମୁଇଁ ସାଙ୍ଗରେ। ଦେଖୁନ୍, ଇଟା ସକାଲ ପାଇଯାଇଥିଲାନ, 5:30ରୁ କେନ୍ତା ଯେ ଆଜିକା ବହୁତ ଲେଟ୍ ହେଇଗଲାନ ବାଗିର୍ ଲାଗୁଥିଲା। ନାହେଲେ ତ ମାନେ ବହୁତ 7-8 ବାଜଲେ ଯାଇକିରି ଏତ୍କି ଉଜାଲା ହେସି। ଦେଖୁନ୍, ଫେର୍ ବି ବହୁତ ଲାଇଟ୍ ଲାଗୁଥିଲା ଦେଖୁନ୍ ମନ୍ଦିରଟା। ଆଉ ଇନ ଇ ପାଖେ ପାଖେ ନା ବହୁତଟେ ମନ୍ଦିର ଅଛେ। ଆପଣମାନେ ମୋର୍ ପୂଜା କରବାନୁ ଦେଖଲେ ହିଁ ଜାନିପାରବେ କି ପାଖେ ପାଖେ କେତିଟେ ମନ୍ଦିର ଅଛେ ଯେ। ଦେଖଲେ ଆପଣମାନେ ନିଜେ ହିଁ ଜାନିପାରବେ। ଆଉ ଇ ମନ୍ଦିରଟା ଯୋଗେଶ୍ୱର ମନ୍ଦିର ଏ, ଯେନ୍ ମନ୍ଦିରକେ କି ରେଗୁଲାର ଆମର୍ ଘରର୍ ଲୋକେ ପ୍ରାୟ ଆଏସନ୍ ଯାଏସନ୍। ମୋର୍ ମା ଘରେ ତ ସବୁ ସୋମବାରରେ ସେମାନେ ଚାଲ୍ ତେଲ୍ ଯାଏସନ୍, ଆମର୍ ଗାଁର କେତେ ଜଣ ମିଶିକିରି ଲେଡ଼ିଜ୍ ମାନେ। ଇନୁ ଦେଖୁନ୍, ଇଟା ଗଣେଶ ଭଗବାନଙ୍କର ଗୁଟେ ମନ୍ଦିରଟେ ଅଛେ ଇ ପାଖେ। ଆଉ ଇଟା ମନ୍ଦିରର ପୁରା ଦୃଶ୍ୟ ଦେଖୁନ୍ ଆପଣମାନେ। ବିନକା ଗଲା ବେଲେ ପଡ଼୍ସି ଇ ମନ୍ଦିରଟା, ଯୋଗେଶ୍ୱର ମନ୍ଦିର, ମନ୍ଦିରର ନାଁ ଯୋଗେଶ୍ୱର ମନ୍ଦିର। ଆଉ ଦେଖୁନ୍, ଲାଇନ୍ କେନ୍ତା ଲମ୍ବିଛନ୍ ସମସ୍ତେ। ଆଉ ଇନେ ଭୋଗ ଦିଆ ହଉଥିଲା ସମସ୍ତଙ୍କର ଲାଗି। କିଏ ଜଣେ ମାନେ ସବୁ ଭକ୍ତମାନଙ୍କୁ ଭୋଗ ଦଉଥିଲେ, ତ ଏନେ ସମସ୍ତଙ୍କୁ ବାଣ୍ଟୁଥିଲେ ଦେଖୁନ୍। ଆଉ ଇଟା ମୁଇଁ ଆଉ ନାନା। ତ ଦେଖୁନ୍, ଫାଇନାଲି ଆମର୍ ପୂଜା ପୂଜି ଆମେ ସବୁ ସାରଲୁନ। ଆଉ ଇଟା ଦେଖୁନ୍, ନାନାର ଟିକେ ପୂଜା ବାକି ଅଛେ, ତ ସେ କରୁଛନ୍। ଦେଖୁନ୍ ଆପଣମାନେ। ଆମେ ଟିକେ ଜଲ୍ଦି ପଲେଇ ଆସିଲୁ, ତ ହେତ୍କି ଭିଡ଼ ନାଇଁ ଥାଏ। ଇହାଦେ ଆରମ୍ଭ ହଉଛନ୍ ଭିଡ଼ଟା। ଦେଖୁନ୍, ଧୀରେ ଧୀରେ, ମାନେ ଇଟା ମନ୍ଦିରର ବାହାର ଜାଗା ଏନ୍ତା ହେଇଛେ, ଆଉ ଭିତରେ ବହୁତ ଭିଡ଼ ଅଛନ୍। ମୁଇଁ ଯଦି ପସିବୁଲ୍ ହେବା ଆପଣମାନଙ୍କୁ ଭିଡ଼ିଓ ଦଉଛେଁ। ତ ବହୁତ ହି ବଢ଼ିଆ ଲାଗଲା ଆଜିର ମନ୍ଦିର ଦର୍ଶନ, ମନ ବି ବହୁତ ଶାନ୍ତି ଲାଗଲା। ଆଉ ବହୁତ ଜଲ୍ଦି ଆସିଲୁ ଆଉ ବହୁତ ଫ୍ରିରେ ବି ଆରାମସେ ଆମେ ଦର୍ଶନ କରି ପାରିଲୁ। ଯେହେତୁ ଇଟା ଲାଷ୍ଟ ସୋମବାର, ତ ବହୁତ ଭିଡ଼ ସବୁଆଡ଼େ ଥିସନ୍, ଲେକିନ୍ ଆମେ ବହୁତ ବଢ଼ିଆ ସେ ସବୁଆଡ଼େ ଦର୍ଶନ କରି ପାରିଲୁ ଭଗବାନଙ୍କର ଦୟାରୁ। ବହୁତ ଖୁସି ଲାଗୁଛେ। ଆପଣମାନେ ଆଜିର ଭିଡ଼ିଓକେ ଯଦି ଭଲ୍ ଲାଗଲା ବୋଇଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଇଟା ହଉଛନ୍ ମୋର୍ ନାନା। ଆପଣମାନଙ୍କୁ ମୁଇଁ କହେବାର୍ ଲାଗି ଚାହୁଁଥିଲି, ବହୁତ ଦିନରୁ ଆମେ ଭିଡ଼ିଓ ବନେଇ ନାଇଁ ପାରୁଥାଇ। ଆଉ ଆମର୍ ଗାଁର ମୁଇଁ ସବୁଥିରୁ ଅଧିକା ଇତାକନ ହିଁ ମିଶସି, ମୋର୍ ବହୁତ କ୍ଲୋଜ୍ ଆନ୍। ଆଉ ତ ଠିକ୍ ଅଛେ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ଆଗକେ ଭିଡ଼ିଓରେ ଆପଣମାନଙ୍କୁ ସବୁ କହୁଛେ। ମୁଇଁ ଭାବୁଛେଁ ଏ ଭିଡ଼ିଓଟା ଆଜି ହିଁ ଅପଲୋଡ଼ କରମି, କାଁ କରି ବେଲେ ଇତାର୍ ପରେ ମୋର୍ ପ୍ରୋଗ୍ରାମ୍ ଅଛେ, ତ ମୋର୍ ପାଖେ ଆଉ ଟାଇମ୍ ନାଇନ କି କେନ୍ ଭିଡ଼ିଓ ବନେଇ କରି ଏଡ଼ିଟିଂ କରି ପାରମି ବୋଲି। ଆଉ ଘରେ ୱାଇଫାଇ ଲାଗିଛେ ତ ଅପଲୋଡ଼ ବହୁତ ଜଲ୍ଦି ହେଇଯାଏସି ଭିଡ଼ିଓ। ଆଉ ଅଲଗା ଗାଁକେ ଯାଇକରି ଅପଲୋଡ଼ କରବାର୍ ଲାଗି ପସିବୁଲ୍ ବି ନାଇଁସି, ନେଟ୍ ପ୍ରୋବ୍ଲେମ୍ ଟିକେ ହେସି। ୱାଇଫାଇରେ ଅପଲୋଡ଼ କରବେ ନା, ଭିଡ଼ିଓ 5 ମିନିଟ୍ ଭିତରେ ହିଁ ଅପଲୋଡ଼ ହେଇଯାଏସି, ଯେତ୍କି ଲଙ୍ଗ୍ ଭିଡ଼ିଓ ହେଲେ ବି। ଆଉ ଇ ଭିଡ଼ିଓଟା ତ ବହୁତ ଲଙ୍ଗ୍ ହେବା, 19-20 ମିନିଟ୍ ଆଡ଼େ ହେଇଯିବା। ଫେର୍ ବି ମୁଇଁ ବହୁତଟେ ସର୍ଟ ମାନେ କାଟି ଦେଇଛେଁ। ଆଉ ହେତ୍କିଟେ ଟାଇମ୍ ପୂଜା କଲୁଁ ସବୁ ଜାଗାରେ ବେଲେ ସବୁ ଭିଡ଼ିଓ ଯଦି ଏଡ଼୍ କରିଦେମି ବେଲେ ବେଶୀ ଲଙ୍ଗ୍ ହେଇଯିବା। ଦେଖୁନ୍, ବହୁତ ସୁନ୍ଦର ହେଇଛେ ମନ୍ଦିରଟା, ଆମର୍ ଘର୍ ପାଖେ ଅଛେ। ଆଉ ଚର୍ଦା ମନ୍ଦିର ତ ଆପଣମାନଙ୍କୁ ମୁଇଁ ଅଲରେଡ଼ି ଦେଖାଲିନ ଚାର୍ ଥର ପାଞ୍ଚ ଥର, ଆପଣମାନେ ସଭେ ଜାନିଛନ୍। ଆମର୍ ଇଆଡ଼ର ଫେମସ୍ ଶିବ ମନ୍ଦିର, ଚର୍ଦା ମନ୍ଦିର, ଚର୍ଦେଇ ମନ୍ଦିର, ବହୁତ ସୁନ୍ଦର ହେଇଛେ ପୁରା ସେଟା ବି। ସେନ୍କେ ବି ଯିବାର ଇଚ୍ଛାଟି ଥିଲା, ବାକି ଲେଟ୍ ବି ହେଇଯାଇଥିଲା ନ, ଆଉ ହେତ୍କି ଦୂର ଚାଲ୍ ତେଲ୍ ବି ଯାଏ ନା ହୁଏ, ଦୁରିଆ ଏ। ପଛାଡ଼ୁ। ମୋର୍ ମା ଭିଡ଼ିଓ ଟିକେ କରସି। ତଲେ ଦେବୁ ରେ ବିନା। ତଲେ ଦେ, ତଲେ ଦେ। ଉପରେ କରିଥିଲି ଆର୍ ତଲେ ନାଇଁ କରି। ଉପରେ କଲେ ମହାନାଥ, ଉପରେ ନାଇଁ କଲେ ଆଉ ମନ୍ଦିର ଯାଏସନ୍, ଆଉ ଘରେ କରସନ୍, ତଲେ ଯାଏସନ୍। ଧୁଲି ଗଲେ ଫଟୋ, ଫଟୋ। ଫଟୋଟେ ଘିଚି ଦିଅ ତ। ଦେଖୁନ୍। ଭିଡ଼, ଲାଇନ୍ ବି ଲାଗିଛନ୍ ଭିତରେ। ଆଉ ଆମେ ଇଟା ସାରୁଣ ପୂଜା କରି ବର୍ତ୍ତମାନ ଟିକେ ଫଟୋ ଫୁଟା ଉଠାମୁ ଆଉ ଯିମୁ। ଆଉ ଆପଣମାନେ ଯେନ୍ ଦେଖଲେ ହେ ମୋର୍ ନାନା, ସେ ଶିଶୁ ବିକାଶ ସ୍କୁଲରେ ପଢ଼ାସନ୍। ତ ଆମେ ଦୁହି ଜଣ ଇଟା ମିଶିକରି ଆସ୍ଲୁ, ଆଉ ମୁଇଁ ମା ଘର୍ ସେ ଘରକେ ଆସ୍ଲି ଏକ୍ଲା, ଆଉ ନାନା ହେନୁନ ସ୍କୁଲକେ ଗଲେ ଡାଇରେକ୍ଟ। ଆଉ ଟାଇମ୍ ନାଇଁ ହୁଏ ବୋଲି, ତାଙ୍କର୍ ମର୍ଣ୍ଣିଂ କ୍ଲାସ୍ ହଉଛେ। ତ ଆମେ ଇ ବର୍ଷ ନାଇକେ ଫାଷ୍ଟ ସୋମବାର ହିଁ ଭାବୁଥିଲୁ କି ଚାରି ସୋମବାର ମନ୍ଦିର୍ ଯିମା, ମନ୍ଦିର୍ ଯିମା ବୋଲିକରି, ଲେକିନ୍ ନାନାର କ୍ଲାସ୍ର ଲାଗି ଆମର୍ ସେଟିଂ ଠିକ୍ ନାଇଁ ହଉଥାଇ। ଇଥର ଇଟା ଆମେ ପ୍ଲାନ୍ କରି କରି ହେନୁନ ଡାଇରେକ୍ଟ ସେ କ୍ଲାସ୍ ଗଲେ। ଆଉ ଯାହା ବି ହଉ, ଇଥର ଯାଇ ପାରଲୁ। ଦେଖୁନ୍, ଭିଡ଼ ଟିକେ ଟିକେ ହେଇଥିଲେ ନା ଇଟା ଆରମ୍ଭ ବୋଲୁନ୍ ତ। ବହୁତ ଭିଡ଼ ହେସନ୍ ବାକି ଇ ମନ୍ଦିର୍ ନୁ। ଇ ମନ୍ଦିର୍ ନୁ ବୋଲେ ନା, ସେ ଶ୍ରାବଣ ମାସେ ପ୍ରାୟ ଶିବ ମନ୍ଦିର୍ ମାନକୁ ସବୁ ଜାଗାରେ ବହୁତ ହି ଭିଡ଼ ହେସନ୍। ବାକି ଏନକେ ବିନକାର ବି ବହୁତ ଜଣ ହେସନ୍, ଚର୍ଦାକେ ବି ବହୁତ ଜଣ ହେସନ୍, ପୁରା ବହୁତ ଭିଡ଼ ହେସନ୍। ଦେଖୁନ୍ ଇଟା, ମୁଇଁ ଭିଡ଼ିଓ ଫ୍ରିରେ ବନେଇ ପାରିଲି, ଲୋକ୍ ନାଇଁ ଥାଇ ବେଶୀ ଲୋକ୍ ବୋଲିକରି। ଆଉ ଇଟା ମୋର୍ ମା ଦେଖୁନ୍, ଇଟା ଇ ଫେର୍ ଭିଡ଼ିଓ ବନାବା କେନ୍ସି ବୋଲିକରି କହୁଥିଲେ। ଇଟା ଫିର୍ଲା ବେଲେ ରାସ୍ତାରେ ଚାଲତେଲ୍ ସମସ୍ତେ ବାକି ଆଶ୍ଚର୍ଯ୍ୟ ହେଇଯାଉଥିଲେ, ମୁଇଁ କେବେ ଯାଏ ନାଇଁ ଚାଲତେଲ୍ ତ କେନ୍ତା ଆଜି ହଠାତ୍ ଚାଲତେଲ୍ ଆସ୍ଲେ ବୋଲିକରି ବହୁତ ଜଣ ପଚରାଲେ ମତେ। ବାକି ଭଲ୍ ଲାଗ୍ସି ବୋଲୁନ୍ ତ, ମନ୍ଦିର୍ ବୋଲବାର୍ ଜାଗାଟା ଯଦି ପସିବୁଲ୍, if possible, ତ ଆମେ ଚାଲତେଲ୍ ଯିବାର୍ଟା ହିଁ ଠିକ୍ ଆଏ। ଯଦି ଆମର୍ 2-3 କିଲୋମିଟର ପାଖେ ଅଛେ ବୋଲେ, ଇ ମନ୍ଦିର୍ଟା ଆମର୍ ଘରୁ ହେଇଯିବା ହେନ୍ତା 1.5-2 କିଲୋମିଟର ତକ୍ ପାଖାପାଖି, ବିନଗାରେ ଲାଗିକରି ହିଁ ଅଛି ମନ୍ଦିର୍। ତ ଦେଖୁନ୍, ଇଟା ରାସ୍ତାରେ ଆଏଲା ବେଲେ ବି ଟିକେ ଟିକେ ଭିଡ଼ିଓ ବନେଇ ଦେଇଛେଁ। ଆଉ କାଲ୍‌କେ ଆମେ ଯିମୁ ପ୍ରୋଗ୍ରାମ୍ କର୍ଲାମୁଣ୍ଡା, କଲାହାଣ୍ଡି। ସେନ୍‌କେ ମୁଇଁ ଯାଇଥିଲି 3-4 ବର୍ଷ ଆଗରୁ ଥରେ, 5 ଦିନିଆ ପ୍ରୋଗ୍ରାମଟେ କରିଥିଲୁ। ଆଉ ଏଇଥର ଶ୍ରାବଣ ପୁନି ଦିନ ସର୍ବା ପ୍ରୋଗ୍ରାମ। ଇଥର ବି ପ୍ରୋଗ୍ରାମ ରଖିଛନ୍, ବହୁତ ବଢ଼ିଆ ଆୟୋଜନ କରସନ୍। ଆପଣମାନେ ନିଶ୍ଚିତ ଭାବେ ମୁଇଁ ସେଥରର ଭ୍ଲଗ୍ ବନେଇକିରି ଆପଣମାନଙ୍କୁ ଦେମି, ଦେଖିବେ ଆପଣମାନେ। ତ ଏଇଟା ଦେଖୁନ୍, ଏମାନେ ସବ୍ ଇଟା ଚାଲତେଲ୍ ଯାଉଛନ୍, ମୁଇଁ ବି ମୋର୍ ମା ଘର୍ ସାଙ୍ଗେ ଚାଲତେଲ୍ ଯାଉଛେଁ। ମୁଇଁ ଭାବୁଥିଲି କି ବାବୁକେ ଫୋନ୍ କରମି ବେଲେ ମତେ ଗାଡ଼ିରେ ନେଇ ଆସ୍ବା କେଁ ବୋଲିକିରି। ଫେର୍ ଭାବଲି ମନ୍ଦିର୍ ଯଦି ଯିମା, ଏତ୍କି ପାଖେ ଥାଇକରି ଯଦି ଗାଡ଼ିରେ ଗଲି ବେଲେ ଲାଭ୍ କାଣା ଅଛେ, ଚାଲିକିରି ଗଲେ ହିଁ ଭଲ୍ ଏ ଭାବଲି। ଆଉ ହେଥିର୍ ଲାଗି ବାବୁକେ ଫୋନ୍ ନାଇଁ କଲିନ, ନାଇଁ ହେଲେ ସେ ନେଇ ଆ ବୋଲିଥିଲେ ବାଇକ୍ ଧରିକିନା ନେଇ ବି ଯାଇଥିତା। ଆଉ ଏତ୍କି ପାଖର୍ଟା କାର୍ରେ ହେଲେ କାଣା ଯିବେ, 5 ମିନିଟ୍ର ଲାଗି କାର୍ ଫେର୍ ବାହାର୍ କରାବେ ଆସ୍ବେ, ଭଲ୍ ବି ନାଇଁ ଲାଗେ। ଚର୍ଦା ଗଲେ ବାକି ଆମେ କାର୍ରେ ଯାଏସୁଁ, ଯେହେତୁ ସେଟା ଟିକେ ଦୁରିଆ ଏ, କିନ୍ତୁ ଇ ମନ୍ଦିର୍ଟା ଆମର୍ ଘର୍ ପାଖେ ଅଛେ, ହେଥିର୍ ଲାଗି ଆମେ ଚାଲ୍ତେଲ୍ ଯାଇଥିଲୁ। ତ ଦେଖୁନ୍, ଇଟା ଆମର୍ ଡବଲ୍ହା। ଇନୁ ସିଧା ଗଲେ, ରାଇଟ୍ ସାଇଡ୍ ଗଲେ ଆମର୍ ଗାଁ ପଡ଼୍ସି। ଆଉ ଇଟା ଆମର୍ ଛକ୍ ଏ। ଆଉ କେତେ ବରଷ୍ ପରେ ତ ପୁରା ବିନକା ସାଙ୍ଗେ ଲାଗିଯିବା ଡବଲ୍ହା ଦେଖିବେ। ମାତ୍ର ମଝିରେ ଖାଲି ଗୁଟେ ଛକ୍ ନ ଅଛେ, ଆଉ ମଝିରେ କିଛି ବି ନାଇନ। ଘର୍ ଦୁଆର୍ ମାନେ ସମସ୍ତେ ବନାଲେନ। ହେଥିର୍ ଲାଗି ମତେ ପ୍ରାୟ ଲୋକ୍ ପଚରାଲେ ମୁଇଁ ବିନକା ନୁ ଆମର୍ ଘର୍ ବଲସି। ଡବଲ୍ହା ଆଉ ବିନକାରେ କିଛି ଫରକ୍ ମତେ ନାଇଁ ଲାଗି, ପୁରା ଲାଗିଗଲାନ ଇହାଦେ। ଦେଖୁନ୍, ଇଟା ଆମର୍ ଗାଁ। ଇନୁ ରାଇଟ୍ ସାଇଡ୍ ଗଲେ, ଆଉ ହିଆଡ଼ୁ ଯଦି ସିଧା ଯିବେ ବେଲେ ରାମପୁର, ବରପାଲି, ବରଗଡ଼ ରୋଡ୍ ହେଟା ହେ ଲେଫ୍ଟ ସାଇଡ୍। ଦେଖୁନ୍ ଆପଣମାନେ, ହେ ରୋଡ୍ଟା, ଆଉ ଇ ରୋଡ୍ଟା ଆଖିଦାଦରକେ ଯାଇଛେ, ଇଟା ଏଭେ ବନିଛେ। ଡବଲ୍ହାରୁ ଆଖିଦାଦରକୁ ରାସ୍ତା ଲେଖା ହେଇଛେ, ଦେଖୁନ୍ ଆପଣମାନେ। ଏଇଟା ଆମର୍ ଗାଁନୁ ବି ଟିକେ ଭିଡ଼ିଓ ବନେଇ ନେସି ବୋଲିକରି ଭାବଲି, ଯେହେତୁ ଆପଣମାନେ ଆମର୍ ଗାଁର ରାସ୍ତା କେବେ ନାଇଁ ଦେଖି। ଆଗରୁ ମୁଇଁ ଯେନ୍ ଯାଉଥିଲି ମର୍ଣ୍ଣିଂ ୱାକ୍, ହେଟା ଆପଣମାନଙ୍କୁ ଦେଖାମି ବୋଲି ଭାବୁଥିଲି, ବାକି ସେ ଟାଇମ୍ରେ ମୁଇଁ ଭ୍ଲଗ୍ ନାଇଁ ବନଉଥାଇ, ହେଥିର୍ ଲାଗି ନାଇଁ ଦେଖେଇନ। ଏଟା ବହୁତ ଆଗରର କଥା ଏ। ଦେଖୁନ୍, ସକାଲୁ ସକାଲୁ କେତେ ସୁନ୍ଦର ଲାଗୁଛେ ପରିବେଶଟା। ଫାଇନାଲି ପହଞ୍ଚି ଗଲୁ ଘର୍ ନିକେ। ଖରା ଟିକେ ଟିକେ ହଉଛେ, ଟାଇମ୍ ହେଇଛେ 6:30, ବାହାରିଥିଲୁ 4 ବଜେନୁ। ଭିଡ଼ିଓକେ ପ୍ଲିଜ୍ ଲାଇକ୍ ସେୟାର କରିଦେବେ। ଆଜି ଲାଗି ରହୁଛେ, ଜୁହାର।